ଏବେ ଉଚ୍ଚତମରୁ ଉଚ୍ଚତମ ପ୍ରଶ୍ନ ହଉଛେ, ଭଗବାନ ଅଛେ କି ନାଇଁନ? ତମର୍ ବାବା ମାଙ୍କୁ ଯଦି ପଚରାବ ତ ବଲବେ, ବିଲକୁଲ ଭଗବାନ ଅଛେ। କିନ୍ତୁ ଯେନ୍ମାନେ ଜାନିଛନ୍, ସେମାନଙ୍କୁ ଯଦି ପଚରାବ, ତାହେଲେ ଉତ୍ତର ବିଲକୁଲ ଅଲଗା ଆସବା। ଜଷ୍ଟ ଲାଇକ୍ ସନ୍ଥ କବୀରଙ୍କୁ ଯଦି ପଚରାବ ଯେ ଭଗବାନ ଅଛେ କି ନାଇଁନ, ତାହେଲେ କବୀରଜୀଙ୍କର ବଚନ ହଉଛେ, "है कहूँ तो है नहीं, ना कहा ना जाए, हाँ नहीं के बीच में साहब रहे समाए।" ଅର୍ଥ, ଆମର୍ ବିଚାରଧାରା ହଉଛେ ଇଟା ଯେ ଭଗବାନ କେନ ଆକାଶରେ, କେନ ପାତାଲରେ ଭଗବାନ ଅଛେ। ଆଉ ସବୁ ଦେଖୁଛେ, କିଏ କାଣା କରୁଛୁ। ଯଦି ଆମେ ଠିକ୍ ଠିକ୍ କର୍ମା, ମଲା ପରେ ସ୍ୱର୍ଗକେ ଭଗବାନ ଆମକୁ ପଠାବା, କି ବୈକୁଣ୍ଠକେ ନେଇକିରି ନିଜର ସାଙ୍ଗେ, ନିଜର କୁଲେ ଆମକୁ ଭଗବାନ ବସାବା, ଆଉ ଯଦି ଖରାପ କର୍ମା, ନର୍କକେ ଭଗବାନ ଆମକୁ ପଠାବା, ନର୍କରେ ଆମେ ପଡ଼ମା। ବିଲକୁଲ ବକବାସ କଥା। ଇ କଥାର ଦୁଇ କଉଡ଼ିର ବି ମୂଲ୍ୟ ନାଇଁନ। ମୋର୍ ଇ ବଚନକେ ପୁରା ପୁରା ମନେ ରଖ, ଭଗବାନ କୌଣସି ବ୍ୟକ୍ତି ନାଇଁ ସେ। There is no God as a person. God is a state of no mind. ଯେତେବେଲେ ତମେ ଅମନୀ ଭାବକେ ପ୍ରାପ୍ତ ହେଇଯିବ ବା ତମର ବିଚାର ଶୂନ୍ୟ ହେଇଯିବା, ବିଚାର ଶୂନ୍ୟ ଅବସ୍ଥାକେ ହିଁ ପରମାତ୍ମା ବୋଲିକିରି କୁହାଯାଏସି। ଭଗବାନ, ପରମାତ୍ମା, ଆତ୍ମା, ବ୍ରହ୍ମ, ତମେ ଯେନ୍ ନାଁ ଦିଅ, ବିଚାର ଶୂନ୍ୟ ଅବସ୍ଥାର ହିଁ ଇ ନାଁ ଏ। ସେଥିର୍ ଲାଗି ତ ଗୌତମ ବୁଦ୍ଧ ପୁରା ଇନକାର ହିଁ କରିଦେଲେ ଯେ ଭଗବାନ ନାଇଁନ। ମହାବୀର ବି ଇନକାର ହିଁ କରିଦେଲେ ଯେ ଭଗବାନ ନାଇଁନ। କାଏଁ ଲାଗି? ଯେ ପର୍ଯ୍ୟନ୍ତ ତମେ ଇ ଭଗବାନ ଭଗବାନ ହଉଥିବ, ଆର୍ ତମର ଇ ଦୁଇ ଟଇଁଆ ବାବା ମାନେ ତମକୁ ଇ ଫାଲତୁ ଜ୍ଞାନ ବତଉଥିବେ, ସେ ପର୍ଯ୍ୟନ୍ତ ନା ତମେ ଭଗବାନର ବାବଦେ ଜାନି ପାରବ, ନା ତମେ ଭଗବାନକେ କେଭେ ପାଇ ପାରବ। ଆର୍ ତମେ ଯେ ପର୍ଯ୍ୟନ୍ତ ନିଜେ ନି ପୁହଞ୍ଚିଛ, ନିଜେ ନି ଜାନିଛ, ସେ ପର୍ଯ୍ୟନ୍ତ ମୁସ୍କିଲ ତ ତମେ ରହେବ ହିଁ। ଏବେ ତମେ ମାନି ନେଇଛ ଭଗବାନ ଅଛନ୍, ହଁ, କିନ୍ତୁ ଯେତେବେଲେ ଟିକେ ଅସୁବିଧା ପଲେଇ ଆଇବା କି ମୃତ୍ୟୁ ପଲେଇ ଆଇବା, ତମର ଇ ଭଗବାନକେ ମନା କେନ୍ ଆଡ଼େ ପଲେଇ ଯିବା ବାବୁ, ଇ କଥା ମନେ ରଖିଥ। କାଏଁ ଲାଗି? ଏବେ ତମେ ମାନି ନେଇଛ, ତମେ ଜାନି ନାଇଁ। ଆତ୍ମା ଅମର, ହଁ, ତମେ ମାନି ନେଇଛ, କିନ୍ତୁ ଆତ୍ମାର ଅମରତା ବାବଦେ ତମର ଟଙ୍କା ଗୁଟେକର ଜ୍ଞାନ ନାଇଁନ। ଲୋକକେ ଠକି ପାରବ, ନିଜକେ ଠକି ପାରବ, କିନ୍ତୁ ମୃତ୍ୟୁକେ କେନ୍ତି ଠକବ? ଆଉ ମୃତ୍ୟୁ ତ ଲାଷ୍ଟ ଏକ୍ଜାମ। ସେନ ଠକା ଭଡ଼ା ନାଇଁ ଚଲେ। ନାଇଁ, ମୁଇଁ ଭଗବାନକେ ମାନି ନେଇଛେ, ମୁଇଁ କୃଷ୍ଣକେ ମାନସି, ମୁଇଁ ରାମକେ ମାନସି, ମୁଇଁ ଶିବକେ, ମୁଇଁ ବିଷ୍ଣୁକେ, ମୁଇଁ ଗଣେଶକେ, ଇମାନଙ୍କୁ ମୁଇଁ ବହୁତ ମାନିଛେ, ଇମାନଙ୍କର ନାଁ ମୁଇଁ ବହୁତ ଜପ କରିଛେ, ମତେ ଛାଡ଼ି ଦିଅ। There is no one who can listen what are you saying. ସେତେବେଲେ କିହେ ନାଇଁ ଥନ୍ ତମର କଥା ଶୁନବାର୍ ଲାଗି। ମୃତ୍ୟୁ ତ ଝପଟ ମାରବା ହିଁ। ଯେଥିର୍ ଲାଗି ମୁଇଁ କହୁଛେଁ, ଯେନ୍ ମାନେ ଜାଗିଛନ୍, ଯେନ୍ ମାନେ ଜାନିଛନ୍, ତାକର୍ କଥାକେ ଶୁନ, ତାକର୍ କଥାକେ ବୁଝବାର୍ ଲାଗି ଚେଷ୍ଟା କର। ଯେନ୍ ମାନେ ପହଞ୍ଚିଛନ୍, ସେମାନେ ହିଁ ତମକୁ ପହଞ୍ଚେଇ ପାରବେ। ଯାର୍ ଆଁଖି ଅଛେ, ସେ ହିଁ ତ ରାସ୍ତା ଦେଖେଇ ପାରବା। ଅନ୍ଧ କେନ୍ତି ରାସ୍ତା ଦେଖାବା? ଯେ ନିଜେ ଛୁଟା, ସେ ତମକୁ କେନ୍ତି ଚାଲବାର୍ ଶିଖାବା? ଯେ ନିଜେ ପାନି ନାଇଁ ପହଁରି ଜାନି, ସେ ତମକୁ ପାନି ପହଁରା କେନ୍ତି ଶିଖାବା? ବୁଝବାର୍ ଲାଗି ଚେଷ୍ଟା କର। ଭଗବାନ ନାଇଁନ, ମୁଇଁ ଇଟା ନାଇଁ କହେବାର୍। ବିଲକୁଲ ଭଗବାନ ଅଛନ୍, କିନ୍ତୁ ତମେ ଯେନ୍ତି ଭାବୁଛ, ତମେ ଯେନ୍ତି ଶୁନିଛ, ତମେ ଯେନ୍ତି ପଢ଼ିଛ, ଭଗବାନ ହେନ୍ତି ନାଇଁନ। ଭଗବାନ ଗୁଟେ ଅନୁଭବ ଏ। ଚେତନାର ପରମ ଦଶା ଏ। Pure awareness is called God. ଶୁଦ୍ଧତମ ହୋଶ। ଏବେ ସମୟ ଅଭାବ, ଇ ବାବଦରେ ଆହୁରି ବିଚାର କର୍ମା। ଆଜିର୍ ଲାଗି।